ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଆନି ସାରଲୁନା ଡଙ୍ଗର ପାଖକେ, ଦେଖୁଛ, ଯେନ୍ଟା କି ଆମର୍ ଘରରୁ ଆନବା କେନେ କେ 2 କିଲୋମିଟର ହେସି, ଦେଖୁଛ, ଏତ୍କି ଧୁରିଆ କେ ଆନିଛୁ। ଆଉ ମେନ୍ କଥା ହେଲା କାଣା କି, ଯେନ୍ଟା କି ସକାଲରୁ 9 ବଜାକେ ଢିଲବ, ଯେନ୍ଟା କି ଯାହାର ଚା ଚୁଆ ପିଅ କି ବାସି ବୁସା ଖେଇ କରି ସକାଲେ ଢିଲି କରି ଯେନ୍ 4 ବଜାକେ ନେବା, 7-8 ଘଣ୍ଟା ଚରାବାରଟା, ଇଥିର୍ ଲାଗି ଏଖା ଟିକେ ବହୁତ ଲେଟ୍ ହେଇଯାଏସି ଆରୁ ଭୋକ୍ ଟିକେ ବି କରସି, ହେଟା ନା ମେନ୍। କାଁଜେ କି ପାଖେ ଜାଗା ପତର ବି ନାଇଁ ନା, ହେଥିର୍ ଲାଗି ଜାଗା ପତର ବି ନାଇଁ ନା, ଆଉ ଧୁରିଆ କେ ଆନବାର୍ ପଡୁଛେ, ହେଥିର୍ ଲାଗି ଲେଟ୍ ବି ହେଇଯାଉଛେ। ଆରୁ ଯିଏ କରି ଆର୍ 12 ବଜାକେ ନେଇ କରି ଆର୍ ଥରେ ଢିଲବାକେ ଆର୍ ଲେଟ୍ ହେଇଯାଏସି, ହେଥିର୍ ଲାଗି ଏକ ପହଁରି ଏକା କରସୁଁ। ଏକ ପହଁରି କଲେ ହେଥିର୍ ଲାଗି 7-8 ଘଣ୍ଟା ଭୁକେ ଏକା ରହେବାର୍ ପଡ୍ସି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘରି, most welcome to my new vlog. ତ ଫ୍ରେଣ୍ଡସ୍, ଆଜି ଯାଉଛେ ମୁଇଁ ଗାଏ ଚରେଇ। ଗାଏ ଚରା ଯିବାର୍ ଲାଗି ପହେଲା ଧରଲି ବାଡ଼ି, ତାର୍ ସାଙ୍ଗେ ଧରଲି ଛତା। ତ ଛତାକେ ଉଲେଇ ହେମା ଆଉ ଗାଏ ଢିଲମା ଚାଲ। ତ ଚାଲ ଢିଲମା ଗାଏ। ଟିକେ ଢିଲଲି। ଏଟା ବାଛୁରୀ ମାନେ ସାନ୍ଟା, ମନକେ ନେଇନୁ ଏଟାକେ। ଏଟା ଗୁଟେ ବାଛୁରୀ ଢିଲଲି, ଏଟା ଗୁଟେ ସାନ୍ ବାଛୁରୀ, ଏଟାକେ ନେଇନୁ। ଉଠ। ଆଉ ଏଟା ହେଲା ବଡ଼ ଗାଏ, ଟିକେ ଢିଲମା। ଆରେ, ଓ, ଇଆଡ଼େ ପଟେ ଅଛି ଗାଏ। ତ ସବକେ ଢିଲି ସାରଲି, ଆରେ, ତ ଏବେ ଯିବା ଗାଏ ଚରେଇ। ଦେଖି ପାରୁଥିବ ଫ୍ରେଣ୍ଡସ୍, ରୋଡକେ ଆନି ସାରଲି ନା, ଘରୁନ ଢିଲି କରି ଆର୍ ଯାଉଛେଁ। ଏଟା ଆମର୍ ଗାଁର ଜଗନ୍ନାଥ ମନ୍ଦିର ପାଖକେ ଆନଲି ନା ଦେ ସାମନା। ତ ଯିବା ଚାଲ, କାଁ ଯେ କି ଏନୁ 3 କିଲୋମିଟର ଧୁରିଆ ଯିବାର ପଡ଼ବା, ଯେନ୍ଟା କି ଡଙ୍ଗର ପାଖକେ ଗଲେ ଏଖା ଚରେଇ ହେବା, ତ ସେତ୍କି ଧୁରିଆକେ ନେବାର ପଡ଼ବା। ତ ଯିମା। ତ ଫ୍ରେଣ୍ଡସ୍, ଦେଖି ପାରୁଥିବ, ଆସିଗଲି ନା ବ୍ରିଜ୍ ପଥକେ, ବୁଝଛ? ଆମର୍ ଗାଁର ବ୍ରିଜ୍ ପଥକେ ଆନଲି ନା, ଯେନ୍ଟା କି 1 କିଲୋମିଟର ଧୁରିଆକେ ଆନି ସାରଲି ନା। ତ ଫ୍ରେଣ୍ଡସ୍, ଦେଖି ପାରୁଥିବ, ମୁଇଁ ବାଞ୍ଜିବାହାଲ ରୋଡ ସିଧା ଆନଲି ନା, ଯେନ୍ଟା କି ବ୍ରିଜ୍ର ଆଗକେ ଆସିଗଲି ନା, 1 କିଲୋମିଟର ଦୁରିଆର ଆଗକେ ଆସଲି ନା। ତ ଇନୁ ଆର୍ ଆଗକେ ନେବାର ପଡ଼ବା, 1.5 କିଲୋମିଟର ଦୁରିଆକେ ଯିବାର ପଡ଼ବା, ଯେନ୍ଟା କି ବାଞ୍ଜିବାହାଲର ଆଗକେ, ଡଙ୍ଗର ପାଖକେ। ତ ଚଲ ଯିବା। ଆମର୍ ଗାଁର ଧାନ୍ ଚାଷ୍ ମାନେ କେନ୍ତା ହେଇଛେ ଦେଖ, ମସ୍ତ ହେଇଛେ, ଏକ ନମ୍ବର। ଧାନ୍ ମାନେ ବି ସବ୍ ବାହାରି ଯାଉଛେ, ଦେଖୁଛ, ବାହାରି ଗଲା ନା ଗୁଟେ ଗୁଟେ, ଆର୍ ଗୁଟେ ଗୁଟେ ଦୁଲିଟା ତ ପୁରା ବାହାରି ଗଲା ନା। ଆଉ ଇଟା ଆମର୍ ଗାଏ ମାନେ ଚାଲୁଛନ୍। ଫ୍ରେଣ୍ଡସ୍, ଆସିଗଲା ଯେନ୍ଟା କି ବାଞ୍ଜିବାହାଲ ଗାଁ। ଗତି ଆଗ୍ କେଡ଼େଟା ବସିଛେ ଦେଖୁଛ ତ, କେଡ଼େ ଅଛେ ଆଗ୍। ଯେନ୍ଟା କି 1.5 କିଲୋମିଟର ଦୂରିଆ ଆସ୍ଲୁ ନା, ଆରୁ ଇଆଡ଼େ ଆନିଛନ୍ ସେ ରିଙ୍କୁ ଦା ଆରୁ ସେ ଭଞ୍ଜା କରି ଆନୁଛନ୍ ହେତେ ପଛଆଡ଼େ। ସାଙ୍ଗେ ଏକା ସାଙ୍ଗେ ଚରାସୁଁ ତ, ଦେଖଲ, ମିଶିକରି ତିନ୍ ଲୋକ୍ ଚରାମୁ ଏଇଟା। ମୁଇଁ ଅଛେ ଏଇଟା ଆଗାଡ଼େ। ତ ଆସିଗଲୁ ନା, ଦେଖିପାର ବାଞ୍ଜିବାହାଲର ଯେନ୍ ସାପୁଆପଡ଼ା ଭିତରକେ, ବୁଝଛ? ଏଇଟା ହେଲା ସାପୁଆ ମାନେ ରହେସନ୍ ଇ ପଡ଼ା ଭିତରେ। ଆଉ ଏକାଠି କଲୁ ନା ହଲ୍ ବିଲ୍, ଦେଖୁଛ? ଦେଖିପାରୁଥିବ, ଆସିଗଲୁ ନା ଡଙ୍ଗର ଯେନ୍ଟା ଚୁରା ପାହାଡ଼ ପାଖକେ, ଦେଖୁଛ? ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଆନି ସାରଲୁ ନା ଡଙ୍ଗର ପାଖକେ, ଦେଖୁଛ? ଯେନ୍ଟା କି ଆମର୍ ଘରରୁ ଆନବା କେନେ କେ 2 କିଲୋମିଟର ହେସି, ଦେଖୁଛ? ଏତ୍କି ଧୁରିଆ କେ ଆନିଛୁ। ଆଉ ମେନ୍ କଥା ହେଲା କାଣା କି, ଯେନ୍ଟା କି ସକାଲରୁ 9 ବଜାକେ ଢିଲବ, ଯେନ୍ଟା କି ଯାହାର ଚା ଚୁଆ ପିଅ କି ବାସି ବୁସା ଖେଇ କରି ସକାଲେ ଢିଲି କରି ଯେନ୍ 4 ବଜାକେ ନେବା, 7-8 ଘଣ୍ଟା ଚରାବାରଟା, ଇଥିର୍ ଲାଗି ଏଖା ଟିକେ ବହୁତ ଲେଟ୍ ହେଇଯାଏସି ଆରୁ ଭୋକ୍ ଟିକେ ବି କରସି, ହେଟା ନା ମେନ୍। କାଁ ଯେ କି ପାଖେ ଜାଗା ପତର ବି ନାଇଁ ନା, ହେଥିର୍ ଲାଗି ଜାଗା ପତର ବି ନାଇଁ ନା, ଆଉ ଧୁରିଆ କେ ଆନବାର୍ ପଡୁଛେ, ହେଥିର୍ ଲାଗି ଲେଟ୍ ବି ହେଇଯାଉଛେ। ଆରୁ ଯିଏ କରି ଆର୍ 12 ବଜାକେ ନେଇ କରି ଆର୍ ଥରେ ଢିଲବାକେ ଆର୍ ଲେଟ୍ ହେଇଯାଏସି, ହେଥିର୍ ଲାଗି ଏକ ପହଁରି ଏକା କରସୁଁ। ଏକ ପହଁରି କଲେ ହେଥିର୍ ଲାଗି 7-8 ଘଣ୍ଟା ଭୁକେ ଏକା ରହେବାର୍ ପଡ଼୍ସି, ହେଥିର୍ ଲାଗି ଟିକେ ଏଖା ବାସି। ଆର୍ କାଁ କରବ ତନେ, ନି ଚରାଲେ ବି ତ ନି। ଡଙ୍ଗରର ସିନ୍ କେନ୍ତା ଅଛେ ଦେଖୁଛ ତ, ଉପରେ ଅଛେ କୁହୁଡ଼ି ଢାବଲା ପୁରା ହେଇଛେ, ଆଉ ତଲେ ନେ ସୁନ୍ଦର ଦିଶୁଛେ ନଜାରା। ଆଉ ତଲେ ନେ ଚାଷ୍ ବାସ୍ କରାହେଇଛେ, ଆଉ ଇଆଡ଼େ ଚଲୁଛେ ଗାଈ ବୁଇଲ୍। ମସ୍ତ ଲାଗୁଛେ ହୋ। ତ ଦେଖୁଥିବ ଫ୍ରେଣ୍ଡସ୍, ଗାଇ ଗୋରୁ ମାନେ କେନ୍ତା ଚରୁଛେ ଯେ। ଆଉ ଏଇଟା ହେଲା କେନାଲ, ବଡ଼ କେନାଲ। ଆଉ ଗାଇ ବୁଇଲ୍ ମାନେ ଚରୁଛେ ମସ୍ତ। କେନ୍ତା ଚରୁଛେ ଗାଇ ଦେଖୁଛ ତ, ଘାସ ଖାଉଛେ ଯେ। କୁଟୁମ୍, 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 କୁଟୁମ୍ କରୁଛେ। ତ ଏଇଟା କେନାଲ ଉପରେ ଅଛନ୍, ସେଆଡ଼େ ଭଞ୍ଜା ଅଛି, ଆଗଆଡ଼େ ଛେକିଛେ, ମୁଇଁ ଅଛେ ତଲେ, ଆଉ ସେଆଡ଼େ ରିଙ୍କୁ ଦା ଅଛନ୍, ପଛାଡ଼ୁ ଟିକେ ଚଲେଇ ଆନୁଛନ୍। ଆର୍ ମସ୍ତ ଚରୁଛେ। ଇଆଡ଼ୁ ଆମେ ଇ ଭିତରକେ ନେମା, ସେଆଡ଼େ ଚରି କରି ଇଆଡ଼କେ ସେ ମୁଠ୍ ବାହାର କର୍ମା। ଆର୍ ଇଆଡ଼େ ଧାନ୍ ଅଛେ ତରା ତରା, ତ ସେଥିର୍ଲାଗି ତଲ୍ ଆଡ଼େ ଛେକବାର୍ ହଉଛେ, ଧାନ୍ ଖେଇଦେବା ବୋଲିକରି। ବାଟ୍ରୁ ଚରେଇ ଆନିକରି, ଇଆଡ଼ୁ ଆନିକରି, ଏଟା ସାଙ୍ଗନ ବୁର୍ଲି ଭିତରକେ ଆନଲୁ ନା ଦେଖୁଛ। ଯେନ୍ଟା କି 3, 3.5 ଘଣ୍ଟା ହେଇଗଲା ନା, 12:30 ଖଣ୍ଡେ ହେଇଗଲା ନା, ଆନୁଛୁ ପୁରା ଡଙ୍ଗର ପାଖକେ ଦେଖୁଛ। ପାଖକେ ଆନି ସାରିଲୁନ ଏଇଟା, 3 ଘଣ୍ଟା ଖଣ୍ଡେ ହେଇଗଲା ନା, 3, 3.5 ଘଣ୍ଟା ଭିତରେ। ଆଉ 3, 3.5 ଘଣ୍ଟା ଗଲେ ଘର୍ ନେମା, ଯେନ୍ଟା କି 4 ବାଜଲେ, 4 ବାଜଲେ ଖେଦି ନେମା ଘରକେ। ଦେଖୁଛ, ହଲ୍ ମାନେ ବି ଚରୁଛେ ମସ୍ତ। ତ ଫ୍ରେଣ୍ଡସ୍, ଦେଖିବା ତ ଗାଈ ମାନେ କେନ୍ତା ଚରୁଛେ ଦେଖୁଛ ତ। ପୁରା ଡଙ୍ଗର ତଲକେ ଆନିଛନ୍ ଦେଖୁଛ, ତାର ଡଙ୍ଗର ଚୂଡ଼ା ପାହାଡ଼। ଆଉ ତାର ତଲେରେ ଚରୁଛେ ଦେଖୁଛ। ତ ଟାଇମ୍ ବି ହେଇଗଲା ନା, 3 ବାଜଲା ନା, ଆଉ ଘଣ୍ଟେ ପରେ ନେମାନେ ଘର୍ ଯିମା। ମସ୍ତ ଚରୁଛନ୍। ସେ ମୁଡ଼ସିଆର ଫାର୍ଷ୍ଟ ଥରେ ଆନଲୁ, ଆର୍ ସେଆନୁ କିନ୍ଦ୍ରେ କରି ଆନଲୁ, ସେନୁ ଆର୍ ଇଆନୁ ବାହାର କରୁଛେଁ ଦେଖୁଛ। ଗୁଟେ ଭର୍ କିନ୍ଦ୍ରି ଗଲାକେ ବାଜିଗଲା 4। ତ 4 ବାଜଲା ନା, ତ ଏବେ ଘର୍ ନେମା ନା ଦେଖୁଛ। ଏଟା ଲମ୍ବେଇ କରି ଆନୁଛନ୍ ଏଟା। ଏବେ ଯିବାରଟା ଘଣ୍ଟାକେ ଲାଗିଯିସି, ଚାଲି ଚାଲି ଯିବା ଆରାମସେ। ଦେଖୁଛ, ପୁରା ପେଟ୍ ଟାନ୍ ଟାନ୍ କରୁଛେ ହଲ୍ ମାନେ। ତ ଚଲ ଯିବା ଘରକେ। କେନାଲର ଇ ବ୍ରିଜ୍ ନୁ ନେଇକରି ଇ ସିଧା ସିଧା ଯାଇଥିଲୁ, ଆର୍ ସେ ମୁଡ଼ସାର କିନ୍ଦ୍ରି କେନାଲ ଦେଖୁଛ, ତାର୍ ସେ ପାଖକେ ଖେଦି ଗନୁ 4 ବାଜଲାକେ। ଆଉ ଏଇଟା ହଲ୍ ମାନେ ଟିକେ ପାଣି ପିଉଛେ ନେ, ଦେଖୁଛ। ତ ଏବେ ଘର୍ ଯିମା। ତ ଫ୍ରେଣ୍ଡସ୍, ଫାଇନାଲି 4 ବାଜଲା, 4 ବାଜଲା ପରେ ଇଟା ଘର୍ ନଉଛୁ ନା, ହଲକେ ଦେଖୁଛ, ଗାଈ ବୁଲ୍ ଚରେଇ ସାରଲୁ ଆରୁ ଇଟା ଡଙ୍ଗରରୁ ଇଟା ଯାଉଛୁ। ସକାଲୁ 9 ବଜାରୁ ଢିଲି କରି ଯେନ୍ 4 ବଜା ନେବାରଟା ନେଇକରି ଏନୁ ଯୋନ୍ ଯୋନ୍କେ ଆର୍ ଘଣ୍ଟାକେ ଲାଗ୍ବା। ତ ମିନିମମ୍ ବି 7-8 ଘଣ୍ଟା ଲାଗିଯାଉଛେ ଘରକେ ଯିବାକେ ଯେ। ତ ଗଲା ବେଲେ ଟିକେ ଭୋକ୍ ଭୋକାରେ କରୁଛେ, କାଏଁ ଏକ ପହରି କରୁଛୁ ହେଥିଲାଗି। ବେଲେ 12-1 ବଜେ ନେଲେ ବି ହେତା ଯେ ପାଖେନେ ଜାଗା ପତର୍ ନାଇଁ ନା, ତ ହେଥିଲାଗି ଧୁରିଆ ଆନୁଛୁ ଯେ ହେଥିଲାଗି ଏକ ପହରି କରିଦଉଛୁ ନା। ତ ଫ୍ରେଣ୍ଡସ୍, ଏନ୍ତି ମୋର୍ ନ୍ୟୁ ବ୍ଲଗ୍ ଭିଡ଼ିଓ ଦ୍ୱାରା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା, ଲାଇକ୍ କରା, ସେୟାର କରା, ନିଶ୍ଚୟ କମେଣ୍ଟରେ ଲେଖିକରି ଜଣାବେ। ତ ନେକ୍ସଟ ଭିଡ଼ିଓରେ ମିଲବା ଫ୍ରେଣ୍ଡସ୍, ବାଏ।